ଚନ୍ଦ୍ରକାନ୍ତି ଓଡ଼ିଆ ଫୁଡିଜରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ସବୁଦିନିଆ ଜିନିଷଟେ ହଉଛେ ମୁନଗା ଶାଗ୍, ଯେନ୍ଟା ଯେତେବେଲେ ଚାହେଁଲେ ଆମେମାନେ ପାଇପାରସୁଁ। ତ ଯେନ୍ମାନେ ମୁନଗା ଶାଗ୍କେ ବହୁତ ଭଲ୍ ପାଏସନ୍, ଖାଏବାର୍ ଲାଗି ଭଲ୍ ଲାଗ୍ସି ସେମାନଙ୍କୁ, ତାଙ୍କର୍ ଲାଗି ଆଜିର ଇ ରେସିପି ମୁନଗା ଶାଗ୍ ଆଉ ମୁଗ୍କେ ନେଇକରି ଗୋଟେ ବହୁତ ବଢ଼ିଆ ଜିନିଷଟେ। ମୁନଗା ଶାଗ୍ର ଇ ରେସିପିଟା ଦେଖୁନ୍, ଲୁକ୍ ୱାଇଜ୍ ଯେତ୍କି ସୁନ୍ଦର ଦିଶୁଛେ, ଖାଏବାର୍ ଲାଗି ତାନୁ ବଲିକିରି ହେଇଥିଲା। ବହୁତ ବଢ଼ିଆ ଭାବେ ଗୋଟେ ଜିନିଷଟେ ରେଡ଼ି ହେଇଛେ, ଯେନ୍ଟାକି ବହୁତ ହେଲ୍ଦି ବି ଏ ଆଉ ଝଟପଟ ହଉଥିବା ଗୋଟେ ବଢ଼ିଆ ଜିନିଷଟେ। ଆଉ ଇତାର୍ ଆଗରୁ ମୁଇଁ ବହୁତ ସାରା ମୁନଗା ଶାଗ୍ର ରେସିପିମାନେ ସେୟାର କରିସାରିଛେଁ, ଚ୍ୟାନେଲ୍ରେ ଅଛେ, ଆପଣମାନେ ଦେଖିପାରବେ। ତ ଚାଲୁନ୍, ରେସିପିଟା ଷ୍ଟାର୍ଟ କର୍ମା। ଆଉ ଦେଖୁନ୍, ମୁନଗା ଶାଗ୍ର ଇ ରେସିପିଟା ବନାବାର୍ ଲାଗି ମୁଇଁ କଢ଼େଇ ଗରମ କରିଦେଇଛେଁ, ଆଉ ଗରମ କଢ଼େଇରେ ଇଛାଁ ଦେଇଦେଲି ପାଖାପାଖି 1 ଗ୍ଲାସ୍ ବାଗିର୍ ପାଏନ୍। ଆଉ ଇଟା ହଉଛେ ମୁଗ୍ ଦାଏଲ୍। ଇଟା ଭାଜ୍ଲା ମୁଗ୍ ଦାଏଲ୍ ଏ। ଆଉ ଇଟାକେ ପହେଲା ଭଲ୍ ଭାବେ ଧୁଇ ଦେଇକରି ମୁଇଁ ରଖିନେଇଛେଁ। ଆଉ ଇଛାଁ ପାଏନ୍ ଟିକେ ଟିକେ ଗରମ ହେଇ ଆସ୍ଲା ବେଲ୍କେ ଇ ମୁଗ୍ ଦାଏଲ୍ଟା ଇ ଗରମ ପାଏନ୍ରେ ଦେମା। ଆଉ ଦାଏଲ୍କେ ଟିକେ ସିଝବାର୍ ଲାଗି ଛାଡ଼ିଦେମା। ଦେଖୁନ୍, ଇ ପ୍ରକାରେ ଭଲ୍ ଭାବେ ଟିକେ ଘାଣ୍ଟି ଦେଇକରି ଆମେ ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ ରଖିକରି ଦାଏଲ୍କେ ସିଝାମା। ଇଟା ବେଶୀ ଏକଦମ୍ ରତବଦିଆକେ ସିଝାବାର୍ ନାଇଁନ, ଜଷ୍ଟ ହାଲକା ଟିକେ ସିଝିଯିବା ଦାଏଲ୍ଟା, ମାନେ ଦେଖିଦେଲେ, ଛୁଇଁଦେଲେ କି ବିଲିଗଲା ବାଗି ହେଇଗଲେ ଆମେ ଏଟାକେ ବନ୍ଦ କର୍ମା। ତ ତାର୍ ଆଗରୁ ଆମେ ଏଥିରେ ମିଶାମା ହଲ୍ଦି ଅଧା ଚାମଚ ଆଉ ଟିକେ ହାଲକା ନୁନ୍ ଦେଇଦେମା। ନାଇଁ ଦେଲେ ବି ନୁନ୍ ଚଲ୍ବା, କିନ୍ତୁ ହେଲେ ବି ଟିକେ ମୁଇଁ ନୁନ୍ ଦେଇଦେଇଛେଁ, ଅଲ୍ଣା ଲାଗ୍ବା ବୋଲିକରି। ଆଉ ଦେଖୁନ୍, ଦାଏଲ୍ଟା ଫୁଟି ଫୁଟି ଇ ପ୍ରକାରେ ପାଏନ୍ଟା ଅଣ୍ଟି ଗଲାନ, ଆଉ ତାର୍ ସାଙ୍ଗେ ଏଛେନ୍କା ଦାଏଲ୍ଟା ବି ସିଝିଗଲାନ ବଢ଼ିଆ ଭାବେ। ଦେଖୁନ୍, ଦାଏଲ୍ଟା ପୁରା ସିଝିଲା ବାଗି ଦିଶୁଛେ ନା? ତ ଦେଖୁନ୍, ଚିପିକି ଦେଖିଲେ ଦେଖୁନ୍, ଦାଏଲ୍ଟା ବିଲି ବି ଯାଉଛେ। ବୋଇଲେ ଦାଏଲ୍ଟା ହେଲାନ। ଏଛେନ୍କା ଦାଏଲ୍କେ ଛାନିକି ରଖିଦେମା, ଆଉ ଯେନ୍ ଏକ୍ସଟ୍ରା ପାଏନ୍ଟା ଫିକିଦେମା, ଆଉ ଯେନ୍ ଦାଏଲ୍ଟା ଆମେ ଛାନିକିରି ବାହାର କରିକି ଗୁଟେ ଜାଗାରେ ରଖିଦେମା। ଆଉ ତାର୍ ପରେ ଏଛେନ୍ ଆମେ ଶାଗ୍ଟା ରାନ୍ଧବାର୍ ପ୍ରୋସେସ୍କେ ଯିମା। ତ ଦେଖୁନ୍, ଏଛେନ୍ ଆଉ ଥରେ କଢ଼େଇ ଗରମ କରିକିରି କଢ଼େଇରେ ଏଛେନ୍ ଆମେ ଦେମା 2ରୁ 3 ଚାମଚ ସୋରଷୋ ତେଲ୍। ଆଉ ତେଲ୍ ଟିକେ ଗରମ ହେଇଗଲା ପରେ ଆମେ ଦେମା ଏଥିରେ ଅଧା ଚାମଚ ସୋରଷୋ, କିଛିଟା ଶୁଖା ମିର୍ଚା ଆଉ କିଛିଟା ଲେସୁନ୍ କେଲା, ତାକେ ଇ ପ୍ରକାରେ ଖଣ୍ଡ ଖଣ୍ଡ କାଟିକରି। ତ ଲେସୁନ୍କେ ଟିକେ ଆମେ ହାଲକା ଭାଜିଦେମା, ଟିକେ ଲାଇଟଲି ଭାଜି ହେଇଯିବା, ମାନେ ଲାଇଟ୍ ବ୍ରାଉନ୍ କଲର୍ ହେଇଯିବା, ଆଉ ତାର୍ ବାସ୍ନାଟା ତେଲ୍ରେ ପଲେଇ ଆସ୍ବା। ତାର୍ ପରେ ଆମେ ଏଥିରେ ଦେମା ପିଆଜ୍। ଆଉ ପିଆଜ୍ ନେଇଛେଁ ମୁଇଁ ଦୁଇଟା ମିଡ଼ିୟମ୍ ସାଇଜ୍ର, ଆଉ ଏକଦମ୍ ଛୋଟ୍ ଛୋଟ୍ ଖଣ୍ଡ କାଟିକରି ତାକେ ମୁଇଁ ରେଡ଼ି କରିଛେଁ। ଦେଖୁନ୍, ଏଛେନ୍ ପିଆଜ୍କେ ବି ଏଛେନ୍ ସବୁଥିରେ ମିଶେଇକରି ବଢ଼ିଆ ଭାବେ ଭାଜିଦେମା, ଯେନ୍ଟାକି ପିଆଜ୍ଟା ସିଝିଯିବା। ଆଉ ଏକଦମ୍ ବ୍ରାଉନ୍ କଲର୍ ହେବାର୍ ନାଇଁନ, ଜଷ୍ଟ ପିଆଜ୍ ଟିକେ ସିଝିଯିବା, ଆମେ ହେତ୍କି ଭାଜ୍ମା। ଆଉ ପିଆଜ୍ଟା ଭାଜ୍ବାର୍ ଲାଗି ଟିକେ ଟାଇମ୍ ଲାଗ୍ସି, ତ ଏଟାକେ ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ ରଖିକରି ଏଛେନ୍ ଭାଜିଦେମା ବଢ଼ିଆ କରି। ଦେଖିବେ, 1ରୁ 2 ମିନିଟ୍ ଭିତରେ ପିଆଜ୍ଟା ଭାଜି ହେଇଯିବା, ଯେତ୍କି ଆମକୁ ଦରକାର ସେ ହିସାବରେ। ଆଉ ଯେତ୍କି ଦେଇପାରବେ ପିଆଜ୍ଟା, ଶାଗ୍ଟା ହେତ୍କି ବଢ଼ିଆ ଲାଗ୍ବା। ତ ପିଆଜ୍ଟା ନେଇଥିବେ ନିହାତି ଭାବେ ବଢ଼ିଆ କରି। ଆଉ ଦେଖୁନ୍, ଏଛେନ୍କା ପିଆଜ୍ଟା ଭାଜି ହେଇ ଆସ୍ଲା ବେଲ୍କେ ଆମେ ଏଥିରେ ଦେମା ମାଖନ୍ ଆଉ ଜହ୍ନି। ନିଜ ହିସାବରେ କମ୍ ବେଶୀ କରିକି, କେନ୍ଟା ବେଶୀ କେନ୍ଟା କମ୍ ନେଲେ ବି ଚଲ୍ବା, କିଛି ଅସୁବିଧା ନାଇଁନ। ଏନ୍ତା ଛୋଟ୍ ଛୋଟ୍ ଖଣ୍ଡ କରି କାଟିକି ନେମା। ଆଉ ପିଆଜ୍ ସାଙ୍ଗେ ସବୁକେ ବଢ଼ିଆ କରି ମିଶେଇ ଦେଇକରି ଟିକେ ସନ୍ତୁଲି ଦେମା। ଦେଖିବେ, ଇଟା ସାଙ୍ଗେ ସାଙ୍ଗେ ସନ୍ତୁଲି ହେଇଯିବା। ଦିଶୁଛେ ଏଛେନ୍କା ବହୁତ ସାରା, କିନ୍ତୁ ସାମାନ୍ୟ ଟିକେ ଯେତେ ନୁନ୍ ଟିକେ ଆମେ ଏଥିରେ ଦେଇଦେମା, ସାଙ୍ଗେ ସାଙ୍ଗେ ଇଟା ସଫ୍ଟ ହେଇକରି ପାଣି ବାହାରିକରି ଏକଦମ୍ ସଫ୍ଟ ହେଇଯିବା। ତ ଏଥିରେ ଆମେ ଏଛେନ୍ ଦେମା ସ୍ୱାଦ ଅନୁସାରେ ନୁନ୍। ଯେତ୍କି ଆମର୍ ଶାଗ୍ରେ ଦେବାର୍ କଥା, ସେତ୍କି ଆମେ ନୁନ୍ଟା ଏଛେନ୍କା ଏଥିରେ ଦେଇଦେମା। ଆଉ ପଛେ ଆଉ ନୁନ୍ ଦେବାର୍ ନାଇଁ ପଡ଼େ। ତାର୍ପରେ ନୁନ୍ ଦେଇ ସାରିଲା ପରେ ଇଟାକେ ଆଉ ଥରେ ଭଲ୍ ଭାବେ ଏନ୍ତା ସନ୍ତୁଲି ଦେମା, ଯେନ୍ଥିରେ କି ନୁନ୍ଟା ବଢ଼ିଆ ଭାବେ ଭେଦି ଯିବା ଭିତରକେ। ଆଉ ତାର୍ପରେ ଦେଖିବେ, ହାଲକା ଟିକେ ଟିକେ ପାଣି ତାର୍ ବାହାରି ଯିବା। ତ ହେଥିର୍ ଲାଗି ଆମେ ଏଟାକେ ବଢ଼ିଆ ଭାବେ ସନ୍ତୁଲିମା ଆଉ ତାର୍ପରେ କଭର୍ କରିଦେମା, ଯେନ୍ଥିରେ କି ପରିବାଟା ବଢ଼ିଆ ଭାବେ ଟିକେ ସିଝିଯିବା। ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ରୁ ଲୋ ରଖିକରି ଏଛେନ୍କା 1 ମିନିଟ୍ ବଢ଼ିଆ କରି ସିଝାଲା ପରେ ଦେଖୁନ୍, ପରିବା ସବୁ କେତେ ବଢ଼ିଆ ଭାବେ ସିଝି ଯାଇଛେ ଯେ, ପୁରା ଦେଖିଲେ ଜଣା ପଡୁଛେ ଯେ ସବୁ ବଢ଼ିଆ ଭାବେ ସିଝିଗଲାନ। ଇଟାକେ ଆଉ ଥରେ ବଢ଼ିଆ ଭାବେ ଏନ୍ତା ଘାଣ୍ଟି ଦେଇକରି ଟିକେ ସନ୍ତୁଲି ଦେଲା ପରେ ଏଛେନ୍କା ଆମେ ଏଥିରେ ମିଶାମା ଶାଗ୍, ଯେନ୍ଟାକି ଆଗରୁ ଆମେ ବାଛି କରି ଧୁଇକରି ରଖିଥିମା। ଶାଗ୍କେ ଦେଖିକରି, ମାନେ କେତେ ଶାଗ୍ ନଉଛନ୍ ଦେଖିକରି ସେ ହିସାବରେ ପରିବାଟା ବି ନେବେ। ତ ଦେଖୁନ୍, ଇ ପ୍ରକାରେ ଶାଗ୍କେ ଭଲ୍ ଭାବେ ବାଛି ଦେଇକରି, ଧୁଇ ଦେଇକରି ଆମେ ନେମା, ଯେନ୍ତା ଗୁଟେ ବି ଢେଁଟି ନାଇଁ ଥିବା, ଖାଲି ଶାଗ୍ ଶାଗ୍ ପତର୍ ପତର୍କେ ନେମା, ଯେନ୍ଥିରେ କି ତରକାରୀଟା ବଢ଼ିଆ ଭାବେ ରେଡ଼ି ହେବା। ତ ଦେଖୁନ୍, ଇ ପରିବା ସବୁକେ ଶାଗ୍ଟା ବଢ଼ିଆ ଭାବେ ମିଶେଇ ଦେଲା ପରେ ଏନ୍ତା କରି ଘାଣ୍ଟି ଦେମା। ଦେଖୁନ୍, ସାଙ୍ଗେ ସାଙ୍ଗେ ଶାଗ୍ଟା ବି ଆମର୍ ସଫ୍ଟ ହେଇଗଲାନ, ପୁରାପୁରି ଏକଦମ୍ ସକଡ଼ି କରି କେତେ କମ୍ ଦିଶୁଛେ ଦେଖୁନ୍। ତ ବଢ଼ିଆ ଭାବେ ସବୁକେ ଘାଣ୍ଟି ଦେଇକରି ମିକ୍ସ କର୍ମା। ଆଉ ତାର୍ପରେ ଏଥିରେ ତ ନୁନ୍ ତ ଦିଆ ହେଇଛେ, ତ ନୁନ୍ ଦେବାକେ ବି ଆଉ ନାଇଁ ପଡ଼େ। ତ ଦେଖୁନ୍, ଏଛେନ୍କା ଶାଗ୍ଟା ବି ଆମର୍ ଗୁଟେ ପ୍ରକାର ହେଇ ଆସ୍ଲାନ, ଖାଲି ଏଛେନ୍କା ଶାଗ୍ଟା ଆମର୍ ସିଝବାର୍ କଥା ବଢ଼ିଆ କରି। ତ ହେଥିର୍ ଲାଗି ଶାଗ୍ଟା ଦେଲା ପରେ ଗ୍ୟାସ୍ର ଫ୍ଲେମ୍କେ ଏକଦମ୍ ଲୋ ରଖିଦେମା, ଆଉ ତାର୍ପରେ ବଢ଼ିଆ ଭାବେ ସନ୍ତୁଲି ଦେମା, ଯେନ୍ଥିରେ କି ଶାଗ୍ଟା ପୁଡ଼ବାର୍ ଚାନ୍ସଟା କମିଯିବା। ଆଉ ଦେଖୁନ୍, ଏଛେନ୍କା ଶାଗ୍ଟା ବଢ଼ିଆ ଭାବେ ମିଶିଗଲା ପରେ ଆମେ ଏଥିରେ ଦେମା ଆଗରୁ ଯେନ୍ ସିଝେଇକି ରଖିଥିଲା ଦାଏଲ୍କେ। ତାରପରେ ସବୁକେ ବଢ଼ିଆ ଭାବେ ଆଉ ଥରେ ମିକ୍ସ କର୍ମା। ଦେଖୁନ୍, ଇ ଭିତରେ ଶାଗ୍ଟା ଆଉ ପରିବା ବଢ଼ିଆ ଭାବେ ସିଝି ଯାଇଛେ। ତାର୍ ସାଙ୍ଗେ ଯେତେବେଲେ ଦାଏଲ୍ଟା ମିଶିଯିବା, ଆଉ ଟିକେ ତାମାନେ ଇଟା ଟେଷ୍ଟି ହେବା ଆଉ ହେଲ୍ଦି ବି ହେଇଯିବା। ତ ଦେଖୁନ୍, ଇ ଜିନିଷଟା କେତେ ବଢ଼ିଆ ଭାବେ ରେଡ଼ି ହେଲାନ ଯେ ଦେଖିକରି ହିଁ ବଢ଼ିଆ ଲାଗୁଛେ। ତ ଗ୍ୟାସ୍ର ଫ୍ଲେମ୍ ଏଛେନ୍କା ଆଉ ଟିକେ ବଢ଼େଇ ଦେଇକରି ଇଟାକେ ଏକଦମ୍ ସୁଖା ସୁଖା କରିଦେମା, ଯେନ୍ଥିରେ କି ଖାଇବାର୍ ଲାଗି ଭଲ୍ ଲାଗ୍ବା। ଇଟା ଟିକେ ପାଏନ୍ ପାଏନ୍ ହେଇକି ଥିଲେ ଭଲ୍ ଲାଗେ। ଇଟା ଯେହେତୁ ଆମେ ଖଡୁଛୁଁ, ତ ହେଥିର୍ ଲାଗି ଟିକେ ସୁଖା ସୁଖା କରବାର୍। ତ ଇ ସବୁକେ ଘାଣ୍ଟି କରି ଆମେ ବଢ଼ିଆ ଭାବେ ମିକ୍ସ କରିଦେମା। ଦେଖୁନ୍, କେତେ ବଢ଼ିଆ ଭାବେ ଶାଗ୍ଟା ରେଡ଼ି ହେଇଗଲାନ। ତ ଇଟାକେ ଆଉ ଟିକେ ବଢ଼ିଆ ଭାବେ ସିଝବା ବୋଲିକରି ଆମେ ଇଟାକେ ଢାପି ଦେମା ଜଷ୍ଟ 1 ମିନିଟ୍ ଲାଗି। ତାରପରେ 1 ମିନିଟ୍ ପରେ ଏଛେନ୍ କଭରଟା ଖୋଲିକି ଦେଖମା। ତାପରେ ବଢ଼ିଆ ଭାବେ ଆଉ ଥରେ ମିକ୍ସ କର୍ମା। ଦେଖୁନ୍, ଏଛେନ୍କା ବଢ଼ିଆ ଭାବେ ଲୋଟପୋଟ ହେଇକରି ପରିବା ସାଙ୍ଗେ ଆଉ ଦାଏଲ୍ ସାଙ୍ଗେ ଶାଗ୍ଟା ମିଶେଇକରି କେତେ ବଢ଼ିଆ, କେତେ ସୁନ୍ଦର ଦିଶୁଛେ ଯେ ଖାଇବାର୍ ଲାଗି ବହୁତ ବଢ଼ିଆ। ମାନେ ସୁଖା ଭାତରେ ବି ହଉ, ପଖାଲ୍ ଭାତରେ ବଢ଼ିଆ ଲାଗ୍ସି ହିଁ ଶାଗ୍ଟା, କିନ୍ତୁ ସୁଖା ଭାତରେ ବି ହଉ, ଶାଗ୍ଟା ବହୁତ ବଢ଼ିଆ ଲାଗୁଥିଲା। ବହୁତ ବଢ଼ିଆ ହେଇକି ରେଡ଼ି ହେଇଛେ ଆଜିର ଇ ରେସିପି। ଭାବୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଲାଇକ୍‌ଟେ ନିହାତି ଭାବେ କରୁନ୍। ଆଉ ଆଗ୍‌କେ ଦେଖବାକେ ଚାହୁଁଛନ୍ ବେଲେ ପ୍ଲେଲିଷ୍ଟକେ ଯାଇକରି ମୁନଗା ଶାଗର ଆହୁରି ଗୁଟେ ବଢ଼ିଆ ରେସିପିଟେ, ଖାସ୍ କରି ଆମ ପଶ୍ଚିମ ଓଡ଼ିଶା ଷ୍ଟାଇଲ୍‌ରେ ମୁଇଁ ସେୟାର କରି ସେ ଚ୍ୟାନେଲ୍‌ରେ, ଆଉ ଆଇ ବଟନ୍‌ରେ ବି ଦେଇଦେଇଥିମି, ଆଉ ଡିସ୍କ୍ରିପ୍ସନ୍‌ରେ ବି ଦେଇଦେଇଥିମି, ଆପଣମାନେ ଦେଖିକରି କ୍ଲିକ୍ କରିକି ଦେଖିପାରବେ। ତ ଦେଖୁନ୍, ସବୁକେ ବଢ଼ିଆ ଭାବେ ଉଲ୍ଟେ ପୁଲ୍ଟେ କରି ମିଶେଇ ଦେଇ ସାରିଲା ପରେ ଆମର୍ ଶାଗଟା ଏଛେନ୍କା ରେଡ଼ି ହେଇସାରିଲାନ। ଗ୍ୟାସ୍‌ର ଫ୍ଲେମ୍‌ଟା ଅଫ୍ କର୍ମା ଆଉ ଗରମା ଗରମ ସର୍ଭ କର୍ମା। ଭାବୁଛେଁ ଆଜିର ଇ ଅତି ସିମ୍ପଲ୍ ରେସିପିଟା ଆପଣଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଲାଇକ୍‌ଟେ ନିହାତି ଭାବେ କରୁନ୍। ଚ୍ୟାନେଲ୍‌କେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରବାକେ ବିଲକୁଲ ନାଇଁ ଭୁଲବେ। ଆଉ ଇଟା ହଉଛେ ଆପଣମାନଙ୍କର ନିଜର ସମ୍ବଲପୁରୀ ଭାଷାର କୁକିଂ ଚ୍ୟାନେଲ୍‌ଟେ, ନିଜର ଫ୍ରେଣ୍ଡସ୍ ଆଉ ରିଲେଟିଭ୍‌ମାନଙ୍କର ସେୟାର ବି କରୁନ୍। ଆଜି ରହୁଛେଁ, ଫେର୍ ଗୁଟେ ନୂଆ ରେସିପି ସାଙ୍ଗେ ବହୁତ ଜଲ୍ଦି ଭେଟ୍ ପଡ଼ମା। ଜୁହାର।